ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସୀମା ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜି ମୁଇଁ ଆପଣମାନଙ୍କର ସାମ୍ନାକେ ଆନିକରି ଆସିଛେଁ କିଛି ରାନୀ ହାରର କଲେକ୍ସନ୍। ସୋ ଆସୁନ୍ ଦେଖିଦେମା ଆମର୍ କେନ୍ ହାର କେତେ ୱେଟ୍ ଭିତରେ ଆସିଯାଉଛେ। ମିନିମମ୍ ଆମର୍ ରାନୀ ହାରଟା 18-20 ଗ୍ରାମରୁ ଷ୍ଟାର୍ଟିଂ ହେଇଯାଏସି। ବାକି ମୁଇଁ ଏଠାନେ କିଛି ହେଭି କଲେକ୍ସନ୍ ଠାନ୍କେ, ଯେନ୍ଟାକି ଆପଣ ମ୍ୟାରେଜ୍ ହଉ କି ପାର୍ଟି ଫଙ୍କସନ୍ରେ ଆରାମସେ ୱେର୍ କରିପାରବେ। ତ ଏଇଟା ଦେଖୁନ୍, ଆମର ଫାର୍ଷ୍ଟ କଲେକ୍ସନ୍ ରହୁଛେ, ଯେନ୍ଟାକି ଟିକେ ମୀନା ଉପରେ ୱାର୍କ ଅଛେ ଆଉ ଟିକେ ତାମାନେ ବଡ଼୍ ପେଣ୍ଡେଣ୍ଟ ହେଇକିନା ଟିକେ ଉଷାର ଅଛେ। ଏଇଟା ଅଛେ ଆମର ସେକେଣ୍ଡ ରାନୀ ହାର, ଯେନ୍ଟାକି ବଡ଼୍ ପେଣ୍ଡେଣ୍ଟ ହେଇକିନା ୱିଥାଉଟ୍ ମୀନା ଉପରେ ଆମର ୱାର୍କଟା ଅଛି। ତ ୱାର୍କ ଦେଖିପାରୁଥିବେ ଆପଣମାନେ, କେତେ ଫିନିସିଂ ରହୁଛେ। ଆଉ ଅରୁନ୍ଧତୀ ଜୁଏଲର୍ସ ଆପଣମାନେ ଜାନିଥିବେ, ସବୁ 916 ହଲମାର୍କ ଏକା ରହିସି, ସବୁ 22 କ୍ୟାରେଟ୍। ସୋ ଇନର୍ ସୁନାରେ କିଛି ଏଇଟା ନି ଥାଏ। ଆଉ ତାର ୱେଟ୍ ଦେଖିଦଉନ୍, 94 ଗ୍ରାମ 480 ମିଲିଗ୍ରାମ ରହୁଛେ, ଯେନ୍ଟାକି ଆପଣମାନଙ୍କର 6 ଲକ୍ଷ ଭିତରେ ଆସିଯାଉଛେ। ଏଇଟା ଦେଖୁନ୍, ଆମର 3 ନମ୍ବର କଲେକ୍ସନ୍, ଯେନ୍ଟାକି ଟିକେ ମୀନା ହେଇକିନା ତାର ପଦକଟା ବି କେତେ ସୁନ୍ଦର ଲାଗୁଛେ, ଦେଖିଦଉନ୍ ଆପଣମାନେ। ଦେଖୁନ୍, କେତେ ସୁନ୍ଦର ଲାଗ୍ବା। ବିହାରେ, ପାର୍ଟିରେ ଆପଣ କୌଣସି ଜାଗାରେ ବି ୱେର୍ କରିପାରବେ। ଇତାର ୱେଟ୍ଟା ହଉଛେ ଆପଣଙ୍କର 59 ଗ୍ରାମ 80 ମିଲିଗ୍ରାମ ରହୁଛେ, ଯେନ୍ଟାକି ଆପଣଙ୍କର ପାଖାପାଖି 3.5 ଲକ୍ଷ, 3,60,000 ତକ୍ ଆସିଯିବା। ଇଟା ଗୁଟେ ଦେଖୁନ୍, କେତେ ସୁନ୍ଦର ଆମର ପୁରା କୁନ୍ଦନ କଲେକ୍ସନ୍ ଅଛେ। ଆଉ ଇଥିରେ ପେଣ୍ଡେଣ୍ଟରେ ଲକ୍ଷ୍ମୀ ମାଙ୍କର ମୂର୍ତ୍ତି ବି ରହିଛେ। ତ ଦେଖିଦଉନ୍, ଆଉ ଟିକେ ଟିକେ କଲରଫୁଲ୍ ମୀନା ୱାର୍କ ବି ରହୁଛେ। ତ ଇଟା ଆପଣ ଏକ୍ସଟ୍ରା ବି ପିନ୍ଧି ପାରବେ ଚାହେଲେ। ଚାହେଲେ ଇତାର ସାଙ୍ଗେ ଆଉ ଗୁଟେ ଇ ସର୍ଟ ହାର ବି ୱେର୍ କରିପାରବେ। ଏକ୍ସଟ୍ରା ପିନ୍ଧଲେ ବି ସୁନ୍ଦର ଲାଗ୍ବା, ଦୁଇଟା ମିଶିକିନା ପିନ୍ଧଲେ ବି ସୁନ୍ଦର ଲାଗ୍ବା। ଇତାର ୱେଟ୍ଟା ହଉଛେ ଆମର 49 ଗ୍ରାମ 800 ମିଲିଗ୍ରାମ ରହୁଛେ, ବଡ଼ଟା ଆମର ଯେନ୍ଟା, ଆଉ ସାନଟା ଇତାର ରହୁଛେ ଆମର, ସାନଟା ଆମର ରହୁଛେ 46 ଗ୍ରାମ ତକ୍ ରହୁଛେ। ତ ବହୁତ ସୁନ୍ଦର ଦେଖାଯିବା। ଆଉ ଇଟା ଦେଖୁନ୍, ଆମର ନେକ୍ସଟ କଲେକ୍ସନ୍, ଯେନ୍ଟାକି ୱିଥାଉଟ୍ ମୀନାରେ ରହିଛେ, ଡବଲ୍ ଲେୟାର ଟିକେ ଦୁରିଆ ତକ୍ ରହିଛେ, ତାର୍ ପରେ ସିଙ୍ଗଲ ଲେୟାର ଉପରେ ଏକା ଅଛେ। ତାର୍ ଚେନ୍ଟା ଯେନ୍ଟାକି ଡିଜାଇନ୍ ମାନେ ହେନ୍ତା ଅଛେ, ଆଉ ଏଥିରେ ବହୁତ ସାରା ଝରା ଲାଗିଛେ, ଯେନ୍ଟାକି ଆହୁରି ଖୁବସୁରତି ବଢ଼େଇ ଦଉଛେ ପେଣ୍ଡେଣ୍ଟର। ତ ଇଟାକେ ଆପଣମାନେ ଚାହେଲେ ସର୍ଟ ପୁରା ଚୋକର ଗୁଟେ ସାଙ୍ଗେ ବି ୟୁଜ୍ କରିପାରବେ, ବହୁତ ସୁନ୍ଦର ଲାଗ୍ବା। ଆଉ ଫିନିସିଂଟା ବି ଦେଖିଦଉନ୍ ଆପଣମାନେ, କେତେ ବଢ଼ିଆ ହେଇଛେ। ଇତାର ୱେଟ୍ ହଉଛେ ଆମର 61 ଗ୍ରାମ 170 ମିଲିଗ୍ରାମ ରହୁଛେ, ଯେନ୍ଟାକି ଆପଣମାନଙ୍କର 3,60,000 ତକ୍ ପଲେଇ ଆସୁଛେ। ସୋ ଏଇଟା ହଉଛେ ଆମର ନେକ୍ସଟ କଲେକ୍ସନ୍। ଦେଖିଦଉନ୍, ପାଖାପାଖି ସେମ୍ ଡିଜାଇନ୍ ରହିଛେ ଆଗରୁ ଯେନ୍ ଦେଖେଇଥିଲେ ଇତାର ଆଗର ହାର ସାଙ୍ଗେ, ବାକି ସେଟା ଡବଲ୍ ଲେୟାର ଥିଲା ଟିକେ ଦୂର ତକ୍। ଇଟା ଯେନ୍ଟାକି ସିଙ୍ଗଲ ଲେୟାର ଉପରେ ଟିକେ ଉଷାର ଉପରେ ଅଛେ ଚେନ୍ଟା। ଇଟା ରହୁଛେ 77 ଗ୍ରାମ 500 ମିଲିଗ୍ରାମ ଅଛେ, ଯେନ୍ଟାକି ଆପଣଙ୍କର 4,30,000, 40,000 ତକ୍ ପଲେଇ ଆସ୍ବା। ସୋ ଇଟା ହଉଛେ ଆମର ନେକ୍ସଟ କଲେକ୍ସନ୍। ଦେଖିଦଉନ୍, ତାର ପେଣ୍ଡେଣ୍ଟଟା ବି ବହୁତ ସୁନ୍ଦର ଲାଗୁଛେ ଆଉ ଚେନ୍ଟା ବି ଉଷାର ହେଇକିନା ଅଛେ। ତାର ୱେଟ୍ଟା ରହୁଛେ 70 ଗ୍ରାମ 680 ମିଲିଗ୍ରାମ, ଯେନ୍ଟାକି ଆପଣମାନଙ୍କୁ 4,20,000 ତକ୍ ରେଞ୍ଜ ଆସିଯିବା। ନେକ୍ସଟ ଆମର ଦେଖୁନ୍, ଗ୍ରୀନ୍ ଆଉ ରେଡ୍ ମୀନା ଉପରେ କେତେ ସୁନ୍ଦର ରାନୀ ହାରଟେ ହେଇଛେ, ବହୁତ ଗର୍ଜିୟସ୍ ବି ଲାଗୁଛେ, ଯେନ୍ଟାକି ଆପଣମାନେ 105 ଗ୍ରାମ ତକ୍ ରହୁଛେ, ଯେନ୍ଟାକି ଆପଣମାନଙ୍କୁ 6,10,000, 20,000 ଭିତରେ ମିଲିଯିବା। ଆଉ ଏଇଟା ଦେଖୁନ୍, ଆମର ନେକ୍ସଟ କଲେକ୍ସନ୍, ବହୁତ ହି ସୁନ୍ଦର ଲାଗ୍ବା ପେଣ୍ଡେଣ୍ଟଟା, ଆଉ ରେଡ୍ କଲର୍ ମୀନା ଉପରେ ଏତାର କାମ ଅଛେ, ଚେନ୍ ବି ଉଷାର ଲାଗୁଛେ, ଡିଜାଇନଟା ବହୁତ ସୁନ୍ଦର ହେଇଛେ। ଆଉ ଏଇଟା ଆମର ରହୁଛେ 76 ଗ୍ରାମ 150 ମିଲିଗ୍ରାମ, ଯେନ୍ଟାକି ହେ ପାଖାପାଖି ଏକା ଆମର 4,70,000, 60,000 ତକ୍ ଆସିଯିବା। ନେକ୍ସଟ କଲେକ୍ସନ୍ ଦେଖିଦଉନ୍, ଆମର ଏଇଟା ବିନା ମୀନାରେ ରହିଛେ ରାନୀ ହାରଟା, ବହୁତ ହି ସୁନ୍ଦର ଲାଗ୍ବା। ତାର ପେଣ୍ଡେଣ୍ଟଟା ବି ପୁରା ସିମ୍ପଲ୍ ହେଇକିନା ଅଛେ। ତାର ୱେଟ୍ଟା ରହୁଛେ ଆମର 52 ଗ୍ରାମ 360 ମିଲିଗ୍ରାମ, ଯେନ୍ଟାକି ଆପଣମାନଙ୍କୁ 3,10-20,000 ଭିତରେ ଏକା ମିଲିଯିବା ଆଜିର ରେଟ୍ରେ। ନେକ୍ସଟ ଦେଖିଦଉନ୍ ଆମର, ବହୁତ ହି ସୁନ୍ଦର ଲାଗ୍ବା, କେନ୍ସି ବି ପାର୍ଟି ଓକେଜନ୍ରେ ଆପଣମାନେ ପିନ୍ଧି ପାରବେ ଏଟାକେ। ବହୁତ ହି ଟ୍ରାଡିସନାଲ୍ ଲାଗୁଛେ ହାର ମାନେ, ମୁଇଁ ଯେତେ ବି ଆପଣମାନଙ୍କୁ ଦେଖଉଛେ, ବହୁତ ହି ସୁନ୍ଦର ଲାଗୁଛେ। ତ ଦେଖିଦଉନ୍, ଇତାର ୱେଟ୍ଟା କେତେ ଅଛେ ଯେ, ଆଉ ଇତାର ୱେଟ୍ ରହୁଛେ ଆମର 70 ଗ୍ରାମ 950 ମିଲିଗ୍ରାମ ରହୁଛେ ତାର ୱେଟ୍ଟା। ଦେଖିଦଉନ୍, ନେକ୍ସଟ କଲେକ୍ସନ୍ ଆମର୍ ଯେନ୍ଟା କି ଦେଖୁନ୍ କେତେ ସୁନ୍ଦର ଛତା ଡିଜାଇନ୍ ବି ରହିଛେ ମଝିରେ, ଆଉ ବହୁତ ହି ସୁନ୍ଦର ତାମାନେ ତାରକସି ଡିଜାଇନ୍ ବି ରହୁଛେ ସେଥିରେ। ଆଉ ଏଇଟା ରହୁଛେ ଆମର୍ 62 ଗ୍ରାମ 210 ମିଲିଗ୍ରାମ, ଯେନ୍ଟା କି ଆପଣମାନଙ୍କର 3,36,000 ତକ୍, 3,60,000 ତକ୍ ଆସିଯିବା। ଏଇଟା ରହୁଛେ ଆମର୍ ନେକ୍ସଟ କଲେକ୍ସନ୍। ଦେଖିଦଉନ୍, ବହୁତ ହି ସୁନ୍ଦର ଲାଗ୍ବା। ବିନା ମିନା ଉପରେ ଇତାର କାମଟା ରହିଛେ। ଆଉ ଇତାର ୱେଟ୍ଟା ହଉଛେ ଆମର୍ 61 ଗ୍ରାମ 230 ମିଲିଗ୍ରାମ, ଯେନ୍ଟା କି ହେନ୍ତା 3,60-61 ହଜାର ତକ୍ ଆସିଯିବା ଆପଣଙ୍କର। ଇଟା ହଉଛେ ଆମର୍ ନେକ୍ସଟ କଲେକ୍ସନ୍। ଦେଖିଦଉନ୍, ଝରା ୱାର୍କ ଉପରେ ଝରା ହେଇକିନା ପେଣ୍ଡେଣ୍ଟରେ କେତେ ସୁନ୍ଦର ଦେଖାଯିବା। ଆଉ ଇଟା ଆମର୍ ରହୁଛେ 66 ଗ୍ରାମ 500 ମିଲିଗ୍ରାମ। ସେଟା ବି ହେନ୍ତା ଆପଣମାନଙ୍କର 3,80-90 ହଜାର ତକ୍ ଆସିଯିବା ଇ ହାରଟା। ଦେଖିଦଉନ୍। ଆଉ ଇତାର ପରେ ରହିଛେ ଆମର୍ ନେକ୍ସଟ କଲେକ୍ସନ୍। ଦେଖିଦଉନ୍, ବହୁତ ହି ସୁନ୍ଦର, ବହୁତ ବହୁତ ସୁନ୍ଦର ଲାଗ୍ବା ହାରଟା। ଇତାର ୱାର୍କ ବି ଦେଖିଦଉନ୍, ପେଣ୍ଡେଣ୍ଟଟା ବି ବହୁତ ହି ଭଲ୍ ଲାଗୁଛେ। ଆଉ ଇତାର ୱେଟ୍ଟା ରହୁଛେ ଆମର୍, ଦେଖିଦଉନ୍, ୱେଟ୍ଟା ବି ଦେଖେଇ ଦଉଛେ ମୁଇଁ ଆପଣମାନଙ୍କୁ। ୱେଟ୍ଟା ଇତାର ରହୁଛେ 83 ଗ୍ରାମ 360 ମିଲିଗ୍ରାମ। ନେକ୍ସଟ ଦେଖିଦଉନ୍ ଆମର୍ ଇ ହାର, ଯେନ୍ଟା କି ମୀନା ୱାର୍କ ଉପରେ ଅଛେ। ପେଣ୍ଡେଣ୍ଟ ବି ବହୁତ ହି ସୁନ୍ଦର ଲାଗୁଛେ, ବହୁତ ବଡ଼ ଲାଗୁଛେ। ଇତାର ୱେଟ୍ଟା ଅଛେ ଆମର୍ 63 ଗ୍ରାମ 580 ମିଲିଗ୍ରାମ। ସୋ ନେକ୍ସଟ ଅଛେ ଆମର୍ ୱିଥାଉଟ୍ ମୀନା ଉପରେ ଇ ହାରଟା। ଦେଖିଦଉନ୍, ତାର୍ ୱେଟ୍ଟା ରହୁଛେ ଆମର୍ 76 ଗ୍ରାମ 720 ମିଲିଗ୍ରାମ ରହୁଛେ। ସୋ ଏତ୍କି ହିଁ ଥିଲା ଆଜିର୍ ଭିଡ଼ିଓରେ। ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ, ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ଟେ କରୁନ୍। ଫିର୍ ଆସ୍ମି କାଲି କିଛି ନୂଆ ଅର୍ଣ୍ଣାମେଣ୍ଟସ୍ ନେଇକରି, କିଛି ନୂଆ ୱେଟ୍ ରେଞ୍ଜ ନେଇକରି। ତ ରହୁଛେଁ ସେତେବେଲେ ଲାଗି।